बोले भारत माता की ଜୟ। ଇନକିଲାବ। ଜିନ୍ଦାବାଦ। ବନ୍ଦେ। ମାତରମ୍। ଆମର୍ ଦାବି ପୂରଣ ହଉ। ଆମର ଦାବି ପୂରଣ ହଉ। ଆମର୍ ଦାବି ପୂରଣ ହଉ। ଆମର ଦାବି ପୂରଣ ହଉ। ଆଜି ଆମ୍ ଆଦମୀ ପାର୍ଟି ତରଫରୁ କଣ୍ଟାବାଞ୍ଜି ତହସିଲ ଅଫିସରେ ଧାରଣାରେ ବସିଛୁଁ। ଆଜି ହେଲା 4 ନମ୍ବର ଦିନ। ଆଉ 4 ନମ୍ବର ଦିନରେ ଆଜି ରବିବାର ଦିନ, ତ ଯେହେତୁ ଅଫିସ ବନ୍ଦ ଅଛେ, ସେଥିର୍ଲାଗି ଆମର କାର୍ଯ୍ୟକର୍ତ୍ତା ମାନେ ବି ଉପସ୍ଥିତ କମ୍ ଅଛନ୍। ଆଉ ଏଟା ଲମ୍ବା ପ୍ରକ୍ରିୟା ସରକାର କରବାକେ ଚାହୁଁଛେ। ଆମେ ବି ଦେଖୁଁ କେତେ ଦିନ ସରକାର ଆମର ସଙ୍ଗେ ଇ ପ୍ରକ୍ରିୟାକେ ଲମ୍ବା କରସନ୍। ଯେନ୍ତା କି ଆପଣମାନେ ଜାନିଛନ୍ କି କଣ୍ଟାବାଞ୍ଜିର ଯେନ୍ 16ଟା ଦାବି ଅଛି, ସେ 16ଟା ଦାବିକେ ନେଇକରି ଆମେ ଧାରଣାରେ ବସିଛୁଁ ଯେ 5 ବର୍ଷର ତଲେ କଣ୍ଟାବାଞ୍ଜି ତରଫରୁ ଇନର୍ ଯେନ୍ ଗରିବ ଲୋକମାନକେ, ଯେନ୍ମାନେ ରେଲୱେ ଏରିଆରେ ରହୁଛନ୍, ଯେନ୍ମାନେ ସରକାରୀ ଜାଗାରେ ରହିଛନ୍, ସେମାନଙ୍କୁ ଭୂମି ଦେମୁ, ଘର ଦେମୁ, ପଟ୍ଟା ଦେମୁ ବୋଲିକରି ଯୋଗ୍ୟତା ପ୍ରମାଣ ପତ୍ର ଦେଇଥିଲେ। ନେଇ ଦେବାରୁ ଆଜି ସେମାନଙ୍କୁ ଦିଆଯାଉ ବୋଲି ଆମେ ଧାରଣାରେ ବସିଛୁଁ। ଇତାର ବାବଦକେ ନେଇକରି ତହସିଲଦାର କାଲି ଆସିଥିଲେ ଏବଂ କ୍ଷେତ୍ର ପରିଦର୍ଶନ କରି ଯାଇଥିଲେ କି କେନ୍ କେନ୍ ଜାଗାରେ ଆପଣ ଚାହୁଁଛନ୍, ଚାଲୁନ୍ ଦେଖମା ବୋଲି ଦେଇଥିଲୁ। ଦେଖଲୁ ବି। ତାରପରେ କହିଲେ କି ସମସ୍ତଙ୍କର ଲିଷ୍ଟ ବନେଇ କରି ଦିଅନ୍, ଯେନ୍ମାନେ ଇଟା ପାଇବାର ହକଦାର। ଆମେ ଲିଷ୍ଟ ବି ବନେଇ କରି ଧରିଛୁଁ, କିନ୍ତୁ ଏବେ ତକ୍ ସେ ନାଇଁ ଆସବାର୍। କାଲି କହିଦେଲେ, କିନ୍ତୁ ଆଜି ନାଇଁ ଆସବାର୍। ଆର୍ ଗୁଟେ ମାନେ ଦାବି ହେଲା କି ଇନର୍ ଯେନ୍ ନଜୁଲ ପଟ୍ଟାଧାରୀ, ଯେନ୍ମାନେ ସ୍ୱାଧୀନତା ପୂର୍ବରୁ ସରକାର ଠାନୁ, ତତ୍କାଳୀନ ସରକାର ମାନେ ରାଜ ରାଜୁଡ଼ି ସମୟର ନିଲାମରେ ନେଇକରି ରହିଛନ୍, ତାକେ ନଜୁଲ କହେସନ୍, ନଜୁଲ ପଟ୍ଟାଧାରୀ, ସେମାନକେ ରୟତି କରବାର୍ ଲାଗି, ମାଲିକାନା ବଦଲାବାର୍ ଲାଗି ଆମର୍ ଦାବି ରହିଛେ। ସେ ଦାବିକେ ନେଇକରି ବି ପ୍ରକ୍ରିୟା ଚାଲୁ ଅଛେ ବୋଲି କହିଛନ୍। ଇତାର ସାଙ୍ଗେ କଣ୍ଟାବାଞ୍ଜିର ସାଫ ସଫେଇ, ବସ୍ତି ବାସିନ୍ଦାକେ ପିଇବାର୍ ପାଏନ୍, ପାଇପ୍ ଯୋଗେ ପିଇବାର୍ ପାଏନ୍, 200 ୟୁନିଟ୍ ଫ୍ରି ବିଜଲି, ଖେଲ୍ ପଡ଼ିଆ ମାନକର୍ ସାଫ ସଫାଇ, ଏନ୍ଏସିର ଯେନ୍ ଖେଲ୍ ପଡ଼ିଆ ଅଛେ 14 ନମ୍ବର ୱାର୍ଡରେ, ତାର ବ୍ୟବହାର କରାଯାଉ ଏବଂ ସରକାରୀ ବିଦ୍ୟାଳୟ ମାନକରେ ଯେନ୍ ଶୌଚାଳୟ ଅଛେ, ତାର ସାଫ ସଫାଇ, ପିଇବାର୍ ପାଏନ୍ ବ୍ୟବସ୍ଥା, ଟ୍ରାଫିକ ଜାମ୍ ଯେନ୍ ହଉଛେ, ତାର କେନ୍ତା ସମାଧାନ ହେବା, ଏନ୍ତା ହେଇକରି ଅନେକ ସମସ୍ୟାକେ ନେଇକରି ବସିଛୁଁ। ତେବେ ଆମର୍ ସାଙ୍ଗେ ଆର୍ ବି ଆଜ୍ଞା ମାନେ ଜୁଡ଼ିଛନ୍, ସେମାନଙ୍କର ବି ପ୍ରତିକ୍ରିୟା ନେମା। ଆମର୍ ସାଙ୍ଗେ ଅଛନ୍ ନଗର ସଭାପତି ବିଷ୍ଣୁ ପୁଞ୍ଜି, ଆମର୍ ପାଖେ ନାରୀ ନେତ୍ରୀ ସୁବର୍ଣ୍ଣଲତା ସାହୁ, ନିର୍ବାଚନ ମଣ୍ଡଳୀ ଉପସଭାପତି ଡୋଲାମଣି ମହତ ଏବଂ ଆମର୍ ଆଜ୍ଞା ମାନେ ଯେନ୍ ମାନେ ହିତାଧିକାରୀ, ଇଟା ପାଇବାର୍ ଯେନ୍ ମାନେ ଯୋଗ୍ୟ କହେସନ୍ କି ଯେନ୍ ମାନଙ୍କର ଲାଗି ଦାବି କରୁଛନ୍, ସେମାନେ ନାଇଁ ନା ବୋଲସନ୍ ଯେ ସେମାନେ ବି ଅଛନ୍ ହିତାଧିକାରୀ। ଆର୍ ହିତାଧିକାରୀ ମାନେ ଯେହେତୁ ଆମକୁ କାଗଜ ଖଣ୍ଡେ ଖଣ୍ଡେ ଦେଇଛନ୍ ବେଲେ ସେମାନେ ବି ଆମର୍ ସାଙ୍ଗେ ଅଛନ୍, ହେଥିର୍ଲାଗି ହିତାଧିକାରୀ ଆମର୍ ନେ ଅଛନ୍। ଆମର୍ ପାଖେ କବିରାଜ ଆଜ୍ଞା ଅଛନ୍, ଆଜ୍ଞାଙ୍କର୍ନୁ ବି ଦୁଇ ପଦ୍ ଶୁନମା, କହୁନ୍। ମାନନୀୟ ଶ୍ରୀମାନ ଆମର୍ ବେହେରା ଆଜ୍ଞା ଆର୍ ଅନ୍ୟ ଅନ୍ୟ ଆଜ୍ଞାମାନକୁ ମୋର୍ ନମସ୍କାର। ଆର୍ ବହୁତ ଅତି ଆନନ୍ଦର କଥା, ଆଉର୍ ପବ୍ଲିକ ଭାଇମାନଙ୍କର ଲାଗି, କୌଣସି ଗରିବ ଲୋକଙ୍କ ଲାଗି, ସେମାନେ ଆଜି 4 ଦିନ ହେଲା ଭୋକେ ପିଆସେ ସେମାନେ ରହିକରି ଷ୍ଟ୍ରାଇକ୍‌ରେ ବସିଛନ୍ତି। ସେମାନଙ୍କୁ କୌଣସି ବ୍ୟକ୍ତି ଦେଖବାର୍ ଲାଗି ନି ଚାହଁବାର୍। ଯେନ୍ ମାନେ ପାଇବାର୍ ଜିନିଷ୍, ସେମାନଙ୍କୁ ନାଇଁ ମିଲବାର୍, ତେବେ ବେହେରା ଆଜ୍ଞାଟା ନିଜର୍ ଲାଗି ନାଇଁ ଲଢ଼ବାର୍। ଯେ ପବ୍ଲିକ୍ ଲାଗି ଆର୍ ଗରିବର୍ ଲାଗି ବେହେରା ଆଜ୍ଞା 5-10 ଲୋକ୍ ଧରିକରି ଷ୍ଟିକ୍‌ରେ ବଇଛନ୍ତି, କେତେବେଲେ ପାଣି ପିଉଛନ୍, କେତେବେଲେ ଚା ପିଉଛନ୍ ନା ନାଇଁ ପିଇବାର୍, ତାର୍ ଭଲ ମନ୍ଦ କିଏ ଦେଖି ନାହାନ୍ତି। ଏଣୁ ଆମେମାନେ ବି ବେହେରା ଆଜ୍ଞାଙ୍କର ତକଲିଫ୍‌କେ ଦେଖିକରି ଖୁସି ହେଇକରି ତାମାନେ ତାଙ୍କର ସହିତ ଆମେ ବି ଅଛୁଁ। ଆଉର୍ ସରକାର ଯେନ୍ଟା ଦେବାର୍ ଲାଗି ବିଚାର୍ କରିଛେ ଯେ ଅଧା ଲୋକକେ ଦେଲା ଆର୍ ଅଧା ଲୋକକେ ନାଇଁ ଦେବାର୍ ବେଲେ ଏଇଟା ସରକାରର ଭୁଲ୍ ଅଛେ କି ନାଇଁ ଅଛେ, ତ ସେଟା ଆପଣମାନେ ବିଚାର୍ କରବେ। ଇ ଜିନିଷଟା ନାଇଁ ହେବାର୍ କଥା। ଦେଲେ ତ ଗୁଟେ ଲୋକକେ ଭାତ୍ ଦେଲେ ତୁନ୍ ଟିକେ ବି ଦେସନ୍, ଆର୍ ତୁନ୍ ଆର୍ ଭାତ୍ ଦେଲା ପରେ ପାଏନ୍ ଟିକେ ବି ଦେସନ୍ ପିଇବାର୍ ଲାଗି। ତ ହେନ୍ତା ହିସାବେ ତ ବେହେରା ଆଜ୍ଞା ଇ ପବ୍ଲିକ୍ ଲାଗି କାଣା ଗୋଟେ ଭାସି ଯାଉଛେ ଯେ ବେହେରା ଆଜ୍ଞା ଆସିକରି ତାମାନେ ଲୋକର୍ ଲାଗି ମୁଡ୍ ଦଉଛନ୍? ହେଁ, ତ ବେହେରା ଆଜ୍ଞାର ତାର୍ ଆତ୍ମାନେ କାଣା ଅଛେ ଯେ ପବ୍ଲିକର ପ୍ରତି ନିକେଁ ବହୁତ କିଛି ଧ୍ୟାନ କରିକରି ନିକେଁ ବହୁତ ଦୁଃଖିତରେ ଅଛନ୍। ତ କେସରେ କିଏ ଜାଣି ନି ପାରନ୍ ସେ କଥାକେ। ତ ଅତି ଆର୍ ମୁଇଁ କିଛି କହିପାରମି ନାଇଁ। ଆପଣମାନକୁ ମୋର ନମସ୍କାର। ଆମର୍ ସେଠ୍ ବାବୁ ଅଛନ୍, ସେ ହିତାଧିକାରୀ, ତାକର୍ ତକଲିଫ ଟିକେ ବି କହୁନ୍। କହୁନ୍, କହୁନ୍। ଆମର୍ ସୁବର୍ଣ୍ଣଲତା କହୁନ୍, ତମେ କେତେ ଦିନ ହେଲା ଇଟା? ହଁ। ସମ୍ମାନନୀୟ ମୋର ଭାଇମାନେ, ଏଠି ଆଜି ଆମର୍ ଭାଇମାନେ ହିଁ ଅଛନ୍ ଆଉ ମୁଇଁ ଅଛେଁ, ନାରୀ ନେତ୍ରୀ। ଇନ ଯାହା ଆଇନ ଖାଲି କହି ଦଉଛନ୍ ଆଇନରେ, ଇ ଜିନିଷ୍ ଦେମୁ, ଇ ଜିନିଷ୍ କରମୁ, ହେଲେ ପ୍ରକୃତ ସେ ଜିନିଷ୍ ନାଇଁ କରାହେବାର୍। ଖାଲି ଲୋକଙ୍କୁ ପ୍ରୋତ୍ସାହନ ଦିଆ ହଉଛେ କି ଯେ ଆମେ ଇ ଜିନିଷ୍ କରିଦେମୁ। ସମସ୍ତେ ଆଶା କରି କରି ବସି କରି ଖାଲି ରହିଯାଉଛୁଁ। ହେଲେ ସେ ଜିନିଷ୍ କରବାର୍ ଲାଗି କାହାର ଇଚ୍ଛା ନାଇଁନ। ସରକାର କାଣା କରୁଛନ୍, କାଣା ନାଇଁ ଯେ ଆମେ ଜାଣି ନାଇଁ ପାରବାର୍। ଖାଲି ଆଶା ଦେଇ ଦଉଛନ୍ ନ। ସେଥିର୍ ଲାଗି ବୋଲିକେ ଆମକୁ 5 ବର୍ଷ ଆଗରୁ ଘର୍ ପଟ୍ଟା ଦେମୁ, ଜାଗା ଦେମୁ ବୋଲିକରି ପ୍ରମାଣ ପତ୍ର ଦେଇଥିଲେ। ହେଲେ ଆଜି 5 ବର୍ଷ ପୂରିକ ଅଧିକା ହେଲା, ସେ ପ୍ରମାଣ ପତ୍ରରେ ଜାଗା ନାଇଁ, କିଛି ନାଇଁ ଗୁଟେ ଆଡ଼େ। ଆଉ ଗୁଟେ ଆଡ଼େ ରେଲୱେ ଜାଗାରେ ଅଛୁଁ, ଆମକୁ ମାନକୁ ତିନି ତିନି ଥର ନୋଟିସ୍ ହେଲାନ, ଘର୍ ଛାଡ଼ି ଦିଅ, ଜାଗା ଛାଡ଼ି ଦିଅ ବୋଲିକରି। ବାକି ଆମର୍ ଗରିବ୍ ପରିବାର ମାନେ ଯିମୁ କାହିଁ? ସେଥିର୍ଲାଗି ଆଜି ଆମେ ତହସିଲ ଅଫିସ୍ ସାମ୍ନାରେ ବସିଛୁଁ। ଆର୍ ଆଜି 4 ଦିନ ହେଇଗଲା, ହେଲେ କେହି ବି ଆସିକରି ଆମକୁ କାଁ କରି ବସିଛ କି କାଣା କିଛି ନାଇଁ କହେବାର୍। ସେଥିର୍ଲାଗି ଆମେ ଇଟା ଗଣଧାରଣା ଦଉଛୁଁ। ନମସ୍କାର ମୋର୍ ଭାଇମାନେ। ଖଗେ? ନାଇଁ, ନାଇଁ ଆଜ୍ଞା, କେତେ କଣ ଆପଣ ସବୁ କଲେ। ତ ଦେଖିଲେ ଲୋକଙ୍କର ବେଦନା, ଲୋକଙ୍କର ପୀଡ଼ା। ଆମେ ଆମର୍ ଲାଗି ନାଇଁ ବସି, ରାଜନୈତିକ ଦଲ ମାନଙ୍କର ମୁଖ୍ୟ କାମ ହେଲା ଯେ ଲୋକମାନଙ୍କର ଅସୁବିଧାକେ ବୁଝବାରଟା। ଆମେ ବି ସେଥିର୍ ଲାଗି ଲାଗିଛୁଁ କି ଯେନ୍ ମାନଙ୍କର ଅସୁବିଧାକେ ଯଦି ଦୂର ନାଇଁ କରି ପାରୁଛୁଁ ବଏଲେ ଆମର୍ ରାଜନୀତି କରା ବି ମୁହଁ ପୋଡ଼ୁ। ଏବଂ ନବୀନ ସରକାର ଯେନ୍ ବିକାଶ, ବିକାଶ, ବିକାଶ ବୋଲିକିରି ତାକର୍ ନେତାମାନେ କହୁଛନ୍, ଏନେ ଆସିକରି ଦେଖୁନ୍, ଶହ ଶହ ପରିବାର ବିନା ଘରରେ ରହିଛନ୍, ପିଇବାକେ ପାଏନ୍ ନାଇଁ ମିଲବାର୍, ତାକର୍ ଛୁଆକେ ପଢ଼ବାକେ ସ୍କୁଲ ନାଇଁ ନା, ଯେନ୍ ସ୍କୁଲ ଅଛେ ସେନେ ମାଷ୍ଟର ନାଇଁ ନା, ହସ୍ପିଟାଲ ଥି ଡାକ୍ତର ନାଇଁ ନା, ଉଷୋ ନାଇଁ। ଏନ୍ତା ଅସୁବିଧା ଭିତରେ ରହି ଯଦି ବିକାଶର ନାରା ଦଉଛନ୍ ବଏଲେ ବି ସେ ବିକାଶର ବି ମୁହଁ ପୁଡୁ। ହେଥିର୍ ଲାଗି ଆମେ ଆଜି ଯେନ୍ ଧାରଣା ସ୍ଥଳରେ ବସିଛୁଁ, ନୂଆ ଡିମାଣ୍ଡ ବିଲକୁଲ ନାଇଁ ସେ, ନୂଆ କଥା ନାଇଁ କହେବାର୍। ଆମେ କହୁଛୁଁ କି ଯେନ୍ ଯୋଗ୍ୟତା ପ୍ରମାଣ ପତ୍ର 5 ବର୍ଷର ଆଗରୁ ସର୍ଭେ କରିକିରି ନବୀନ ସରକାର କଟାଭଞ୍ଜି NAC ମାଧ୍ୟମରେ ଦେଲେ, ସେଇ ଯୋଗ୍ୟତା ପ୍ରମାଣ ପତ୍ର ଅନୁସାରେ ସେମାନଙ୍କୁ ଘର ଆରୁ ପଟ୍ଟା ଯୋଗେଇ ଦିଆଯାଉ। ଇଟା ତ ଆମେ ନୂଆ ଡିମାଣ୍ଡ ନାଇଁ କରବାର୍। ଏଣୁକରି ଯେବେ ତକ୍ ଆମର୍ ଡିମାଣ୍ଡ ପୂରା ନାଇଁ ହୁଏ, ଆମେ ଗଣଧାରଣାରେ ବସିଛୁଁ। ଯେ ଆଜି ବର୍ଷା ବି ହେଲା, ଖରା, ବର୍ଷା, ଶୀତ ଯେତେ ଆସୁ, ପରୀକ୍ଷା ଆମକେ ମହାପୁରୁ ବି ଥରେ ଥରେ କରୁଛନ୍ ଯେ ମାନେ ପାରବେ କି ନାଇଁ ବୋଲିକିରି। ତ ଆମେ ମହାପୁରୁକୁ ବି ପ୍ରାର୍ଥନା କରୁଛୁଁ, ହେ ପ୍ରଭୁ, ହେମାନଙ୍କର ଉପରେ ସଦ୍ ବୁଦ୍ଧି ଆସୁ, ଯେନ୍ ମାନେ ଇ କାମ କରବା ଲାଗି ଅଛନ୍, ଯେନ୍ ମାନକୁ ଦରମା ଦେଇକରି ରଖା ହଉଛେ ଆମର୍ ଟ୍ୟାକ୍ସ ପଇସାରେ, ସେମାନକେ ସଦ୍ ବୁଦ୍ଧି ଆସୁ, ତାକର୍ ମୁଡ଼େ ସଦ୍ ଜ୍ଞାନ ଆସୁ, ଆର୍ ଆମର୍ ଯେନ୍ ଗରିବ ଲୋକମାନେ ଅଛନ୍, ସେମାନେ ତାକର୍ ଅଧିକାର ପାଉନ୍। ଇ ପ୍ରାର୍ଥନା ସାଙ୍ଗେ ଆପଣ ସମସ୍ତଙ୍କୁ ଆମର ଇ କାର୍ଯ୍ୟକ୍ରମରେ ଯୋଗ ଦେଇଥିବାରୁ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ନମସ୍କାର।